ମୋର୍ ମାମୁ ଗାଁ ଖରମୁଡାର ନାମଯଜ୍ଞରେ। ଚାଲ ତୁମକୁ ଦେଖଉଛେନ୍ କେନ୍ତା ମଜାଟେ କଲୁଁ ଯେ। ହାય, ହେଲୋ, ନମସ୍କାର, ଜୁହାର, welcome to my mini vlog। ସକାଲୁ ଯାଇଥିସୁନ୍ କେନାଲକେ ଗାଧି, ଆସଲା ବେଲେ ହାଡୁ ଏକାଥରେ ନାସ୍ତା ବି କରିକିନା ଆଏସୁନ୍। ଆଏସିନ୍ ବେଲେ ଦେଖସିନ୍ ଯେ ଇଟା ଅପୁ ସବୁ ଅନ୍ନକୂଟ ଲାଗି ଖୁଡ୍ଡା ମାନେ ନେଇକିନା ଯାଉଥିସି। ଆଉ ମାମା ଯେ ଇନୁ ବସିକିନା ଯଜ୍ଞ ଦେଖୁଥିସନ୍ ବେଲେ ମୁଇଁ ଭିଡିଓଟେ ବନାସିନ୍ ବେଲେ, ହୁଁ, ନାଇଁ କରେ ନାତି ବଲସନ୍। ଆଉ ଆଜିକା ଯେ ଫେର୍ ପଡାରେ ଗୁଟେ ବିହାଘର ଥିସି, ଫେର୍ ବିହାଘର ସାରିକିନା ଆମେ ସମସ୍ତେ ପଲେଇ ଆଏସୁନ୍ ଅନ୍ନକୂଟ ଖାଇବାର୍ କି। ଫେର୍ ଆମେ ଇଟା ଯଜ୍ଞ ନିକେ ପହଞ୍ଚିସୁନ୍ ବେଲେ ଦେଖସୁନ୍ ଯେ ସମସ୍ତେ ଇଟା ନାମ ବଢାବାର୍ ଲାଗି ମଣ୍ଡଳୀ ନିକେ ପହଞ୍ଚି ସାରିଥିସନ୍ ନ। ଇଆଡେ ଗୁଟେ ଯେ ଇମାନେ ଅଲଗା ନାମଟେ ଷ୍ଟାର୍ଟ କରି ସାରିଥିସନ୍ ନ। ଫେର୍ ଆମେ ବି ଘରକେ ଯାଇକିନା ଧୁତି ଗାମଛା ପିନ୍ଧିକିନା ବାହାରି ପଡସୁନ୍। ଇମାନଙ୍କୁ ଦେଖୁଛ କେଁ, ଇମାନେ ତ ମଣ୍ଡଳୀ ନିକେ ପହଞ୍ଚିବାର ଆଗରୁ ହିଁ ଡାନ୍ସ ଷ୍ଟାର୍ଟ କରି ସାରିଲେନ। ଆଉ ଇଆଡେ ଯେ ଆଉ ଗୁଟେ ଗାଁର ପାର୍ଟି ରେଡି ହଉଥିସନ୍ ନାମ ଧରବାର୍ ଲାଗି। ଆଉ ଅଲଗା ପଡା କି ଅଲଗା ଗାଁନୁ ଯଦି ନାମ ଧରି ଆସନ୍, ସବକର ଇଟା ଗୋଡ ଗୁଡା ଧୁଇକିନା ପହଲା ସ୍ୱାଗତ କରାଯାଏସି। ଆଉ ଆଇସ୍କ୍ରିମ ଦେଖିଲେ ତ ଜାନିଛ, ମୋର୍ ଦୁହି ଭାଞ୍ଜି ଆଉ ଠରିବେ, ମୋର୍ ଦୁହି ଭାଞ୍ଜି ମୋର୍ ମା କେ ଘିଚେଲ୍ ନେଇକିନା ପଲେଇ ଆସନ୍ ଆଇସ୍କ୍ରିମ ଘିନି ଦେବାର୍ ଲାଗି। ଫେର୍ ଇଟା ପଡାର ସଭେ ଆସିକିନା ପହଞ୍ଚି ଯାଇଥିସନ୍ ଯଜ୍ଞ ବଢାବାର୍ ଲାଗି। ବାକି ମତେ ଟିକେ ଯଜ୍ଞରେ କେନ୍ତା ନାଚସନ୍ ଯେ ନାଇଁ ଆସେ, କିଏ ବି ଦେଖିକିନା ନାଇଁ ହସବ ନ। ଫେର୍ ସଭେ ଇଟା ଫଗୁ ଫୁଗା ଖେଲିକିନା ବାହାରି ପଡସନ୍ ନଗର ପରିକ୍ରମା ଲାଗି। ଆଉ ଗୁନୁ ଭାଞ୍ଜିକେ ଦେଖ, ତାପନେ ତ ଇନୁ ପୁରା ହନୁମାନ ପଲଟି ଯାଇସନ୍। ଆଉ ଯେନ୍ତା ଦହି ହାଣ୍ଡି ଭାଙ୍ଗବାର ପ୍ରୋସେସ ଷ୍ଟାର୍ଟ କରସନ୍, ମୁଇଁ ତ ଯାଇକିନା ପୁରା ଆଘୁ ଠିଆ ହେଇଯାଇସିନ୍। ଯେନ୍ତା ଇଟା ଭାଙ୍ଗସନ୍ କି ମୁଇଁ ତ ପହଲା ଟୋପୋ କିନା ଯାଇକିନା ବେଟି ଆନସି। ଆଉ ଇହାଚିନେ ଟାଇମ୍ ଥିସି କଲସ ବସେଇ ଯିବାର। ରୋହିତ ଶର୍ମା ଟେଷ୍ଟ ମ୍ୟାଚ୍ ନୁ ରିଟାୟାର ନଉଛେ ବୋଲି ଇମାନେ ଯେ ତାର ନାଁ ଲେଖିକିନା କଲସ କେ ବସେଇ ଯାଏସନ୍। ଫେର୍ କଲସ ବସେଇକିନା ଗାଧି ବୁଡିକିନା ଆସଲା ବାଦ ଦେଖସୁନ୍ ଆମେ ବୈଠକି।